Hello friends, welcome to my YouTube channel ବିକାଶ ପୂଜା ଲାକେଡ଼ା। ତ ଆପଣମାନେ ଦେଖୁନ୍, ଏଟା ମୁଇଁ ଇଭିନିଂ ଟାଇମ୍‌ରେ ବାହାରି ଗନୁ। ଏଟା ଆଜ୍ ହେଉଛେ ହନୁମାନ ଜୟନ୍ତୀ, ତ ତାର୍ ଲାଗି ଆମେ ଏଟା ବାହାରି ଗନୁ। ଏଟା ଦେଖିକେ ଯେ ଆପଣମାନେ ଦେଖିପାରୁଥିବେ, ବହୁତେ ସାଉଣ୍ଡ ଆଉଥିଲା, ତାର୍ ଲାଗି ମୁଇଁ ଭଏସ୍ ଓଭରଟା ଦେଇ ଦଉଛେଁ। ଦେଖୁନ୍, କେତେ ମସ୍ତ ପୁରା ରାତି ସଜଉଛନ୍। ସେଦିନ ଆମେ ଆସିଥିଲୁ ହନୁମାନ ଜୟନ୍ତୀ ହେଦିନ ଆଇଥିଲୁ। ଆଜ୍ ତାଙ୍କର୍ ବାର୍ଥଡେ ହଏ ନା, ହନୁମାନ ଭଗବାନଙ୍କର, ତାର୍ ଲାଗି ନା ଜୁବଲି ମନାଯିସି। ବହୁତ ଭଲ୍ ଲାଗଲା। ଆପଣମାନେ ବି ଭିଡ଼ିଓ ଦେଖବେ ବେଲେ ଆପଣମାନକେ ବହୁତ ଭଲ୍ ଲାଗଲା। ଏଟା ଫଟକା ଫୁଟଉଥିଲେ, ନନି ଡରୁଥିଲା ନା ବେଲେ ଏଟା ତାଙ୍କେ ଧରିକିରି ଏଟା ଡାବି ଡୁବା ଦେଇଥିଲେ। ଏଟା ଦେଖୁନ୍। हमारे संकट मोचन मंदिर सेवा समिति के सभी सदस्य आपकी सेवा में कार्यरत हैं। आप सभी से सविनय अनुरोध है, आप हमारे कार्यकर्ता का सहयोग करें। रामलला हमारे संकट मोचन मंदिर प्रांगण में पधार चुके हैं। सभी से अनुरोध है, एक बार जय श्री जयकारा लगाएं। जय सिया राम। जय श्री राम। जय सिया राम। पूरे कम्युनल में आवाज गूंजना चाहिए। मैं सभी भक्तजनों से अनुरोध करूंगा। जय सिया राम। जय सिया राम। जय सिया राम। जय सिया राम। तेरी कन्या पे बलिहार राघव जी। ए माँ। जय श्री राम। हाथ दे बाबा, दे, हाथ दे बाबा, हाथ दे बाबा, हाथ दे। जय। ଇନେ ଦେଖୁନ୍ ଜୁବଲି କେନ୍ତା, ଜୁବଲି କି କାଁ କହେସନ୍, ହଁ, ଜୁବଲି ବୁଲସନ୍ ପରେ କି ଜୁଲିୟୁସ୍ କହନ୍, ଜୁଲିୟୁସ୍ ବୁଲସନ୍ ଯେ ଜୁବଲି, ଜୁବଲି, ଛି। ଦେଖୁନ୍ କେନ୍ତା ବୁଲସନ୍ ଆଉ ଦେଖି ପାରୁଥିବେ ଇଆଡ଼େ କାଁ ଭଗବାନ୍ ରାମ ଭଗବାନ୍ ଆଉ ଅଯୋଧ୍ୟା ଦିନେ ବନେଇଥିଲେ। ଦେଖୁନ୍ ଇନେ ଏନ୍ତା ସେ ଖେଲୁଥିଲେ, ହେଗୁରା ସବୁ ସ୍କ୍ରିନସଟ୍ ମାରିକିରି ମୁଇଁ ଆପଣମାନକେ ଏଟା ଫଟୋଟାନେ ଡାଲି ଦେଇଛେଁ। ଦାଦାଗିରା ବାଟୁଛନ୍ ଦେଖୁନ୍ ଚାନା। ଅଦେ ଦେଖୁନ୍ ଏଟା ହନୁମାନ, ଜୟ ହନୁମାନ କହିଦିଅନ୍ ଆପଣମାନେ, ଆଉ କମେଣ୍ଟ କରୁନ୍ ଜୟ ବଜରଙ୍ଗବଲି କହିକିନା। ତ ଆପଣମାନେ ମୋର୍ ଭିଡିଓକେ କେନ୍ତା ଲାଗଲା ଆପଣମାନେ କମେଣ୍ଟରେ ବତାବେ ଆଉ ସବସ୍କ୍ରାଇବ୍ କରବାଟା ନି ଭୁଲବେ।